ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ମୁଇଁ ତ ବହୁତ ଭଲରେ ଅଛେଁ। ଆଶା କରୁଛେଁ ଆପଣମାନେ ବି ବହୁତ ଭଲରେ ଥିବେ ମା'ଙ୍କର କୃପାରୁ। ଆଉ ଏଇଟା ଦେଖୁନ୍, ଇଭିନିଂ ଟାଇମ୍ ଏଟା। ଏଟା ଆମେ ବାହାରିଛୁଁ ବୁଲି ଖାଇ। ମୁଇଁ ରୀନା ଆପଣମାନଙ୍କୁ ସ୍ୱାଗତ କରୁଛେଁ ରୀନା ସିଜି ସାଗରୀ ବ୍ଲଗ୍‌କେ। ମୋର୍ ଚ୍ୟାନେଲ୍‌ରେ ଯିଏ ବି ନୂଆ ନୂଆ ଅଛନ୍, ସମସ୍ତେ ଭିଡ଼ିଓକେ ଦେଖବେ। ଯଦି ଭଲ୍ ଲାଗ୍‌ବା ଭିଡ଼ିଓଟା, ଲାଇକ୍, ସବସ୍କ୍ରାଇବ୍, କମେଣ୍ଟ, ସେୟାର କରବେ। ଆଉ ଯଦି ଭଲ୍ ନି ଲାଗ୍‌ଲା ବେଲେ କାଁ କର୍ମା? ଏନ୍ତା ସମସ୍ତେ ଟିକେ ସପୋର୍ଟ କରୁଥିବେ ମତେ, ଏନ୍ତା ଆଗ୍ ବି ନୂଆ ନୂଆ ଭିଡ଼ିଓ ଦେଇ ପାରୁଥିବି। ଏଟା ଦେଖୁନ୍ ତ, ବୁଲି ଯାଉଛୁଁ ବେଲେ କାଣା, ଆମେ ଯେନ୍ କଲେଜ୍ ଅଛେ, ପଲିଟେକ୍ନିକାଲ୍ କଲେଜ୍, ହେଦିକା ରାସ୍ତା ଦିକା, ଏଟା ଇଭିନିଂ ଟାଇମ୍‌ରେ ଏକା ଯାଉଛୁଁ ଚାଲି ଚାଲି ବୁଲିକେ ଏକା। ଘରେ ସବୁବେଲେ ବସିକିନା କାଁ କରବ? ଛୁଟି ଥିଲା ଆଜ୍ଞାର ବେଲେ ଏକା। ହେଟା କିନ୍ତୁ ଅଧା ଦୂର ଭଲ୍ ଦିଶୁଛେ, ଦେଖ, ହେ କି ନାଇଁ? ଆଉ ଏଟା ଯାଇଥିନୁ। ଦେଖୁନ୍, ଏଟା କଲେଜଟା ଦିଶୁଛେ କା, ଏନୁକା ଏଟା ଦିଶୁଛେ ଯେ କା। ଏଟା ଗୋଟେ କ୍ୟାମେରା ସାମ୍ନାରେ କିଏ ଗୋଟେ ଚାଲି ଚାଲି ପଲେଇ ଗଲେ କା, ବୋଇଲେ ତାଙ୍କୁ ବି ଭିଡ଼ିଓରେ ଆନି ପକେଇଛେ କା। ଏଟା ଦେଖୁନ୍, କଲେଜର ପାଖକେ ଆମେ ପଲେଇ ଆସ୍ଲୁନ କା। ଏଟା ଟିକରପଡ଼ାର ପଲିଟେକ୍ନିକାଲ୍ କଲେଜଟା, ଇଞ୍ଜିନିୟରିଂର। ବହୁତ ଭଲ୍ ଭଲ୍ ପଢ଼ା ହେସି କା। ବହୁତ ଭଲ୍ ଇଏ, ରହବାର୍ ଲାଗି ସବୁ ସୁବିଧା ଅଛେ, ମେସ୍ ବି ଅଛେ, ହଷ୍ଟେଲ୍ ବି ଅଛେ, ସବୁ ସୁବିଧା ଅଛେ ରହବାର୍ ଲାଗି କା। ଆପଣମାନେ ବି ଯଦି କିଏ ପଢ଼ୁଥିବେ ବେଲେ ଏକା କହେବେ। ଏଟା ଦେଖୁନ୍, କଲେଜର ଛୁଆ ଗୁଡ଼ାକ ସମୁନ୍। ଏଟା ଗେଟ୍‌ଟା ଏକା। ଏଟା ଗୋଟେ ଦେଖୁନ୍, ଯାଉଥିଲା ବେଲେ ତାଙ୍କୁ ଭିଡ଼ିଓ କର କହିଲେ ଆଜ୍ଞା ବୋଇଲେ କରି ପକେଇଛେ। ଏଟା ଦେଖୁନ୍, ଚାଷ୍ କରିଛନ୍ ଯେ ଜମି ଗେରାକା କେନ୍ତି ମସ୍ତ ଦିଶୁଛେ କା। ଏଟା ଯେତେଖନେ ଫେର୍ଲୁ, ହେତେଖନ ଟାଇମ୍ ଫେର୍ଲୁ ବେଲେ କାଣା, ଆମେ 7:30 ବଜେ ରିଟର୍ନ ହେଲୁ, ଯାଇଥିନୁ ଯେ ବୁଲିକେ। ଏଟା ଦେଖୁନ୍, ଘରକେ ଆସ୍ଲୁ କା, ଖୁସି କାଣା କରୁଛେ ଯେ କା। ଏଇ, ଏଇ, ଟେନସନ୍ ଲାଗିଗଲାନ। ଏଇଠି ଦେଖ, କାଁ କରୁଛ? ହେଁ? କାଁ କରୁଛ ଏଟା? କିଛି ନି କରବାର୍? କାଜି ପକାଲ ସେ? ହେଁ? ଏଇ, କାଜି ପକାଲ? ହେଟା କାଁ ହେଲା ଯେ ପକେଇଛ? ନି ପକେଇ ତୁମେ? ତୁମେ ପକେଇଛ କି ନି ପକେଇ? ହେଁ? ଏ ଗ୍ରାଇଣ୍ଡରକେ, ଇଟା, ଏ ଗ୍ରାଇଣ୍ଡରକେ କାଁ କରି ପକେଇଛ? ତୁମେ ନି ପକେଇ? ହେଟା ସବୁ ହେ ସାର୍ଟ ପ୍ୟାଣ୍ଟ ଯାହା ଅଛେ ସବୁ କାଁ ହେଲା ଯେ ପକେଇଛ? ହେଁ? କାଁ ହେଲା ଯେ ପକେଇଛ? ଇଦି ଦେଖ। ମମି। ଯେ ଯେନ୍ତା ଥିଲା ହେନ୍ତା ରଖବ ଯୋ। ରଖବ ଯୋ। ହେଁ? ଯୋ ରଖବ ଯୋ। ଏଟା ଖୁସିକେ ସବୁ ପକେଇ ପୁକା କରି ଏକା କେନ୍ତା କରୁଛେ ଯେ, ଯେତେ ଖନେ ହେତି କାମ୍ ଗୁରା କରୁଛେ, କାମ୍ କରି କରି ଥକି ଯିବ, ମରିଯିବ ଏଇ ଘରେ ଏକା ରହେଲେ। ଦେଖନ୍ତୁ, ଏଟା ଗ୍ରାଇଣ୍ଡରକେ ବି କେନ୍ତି ବହରେଇ ଦେଇଛେ, କେନ୍ତି ସାର୍ଟ ପ୍ୟାଣ୍ଟ ସବୁ ବହରେଇକିନା କେନ୍ତା ଖିପି ଦେଇଛେ। ଏଟା ଦେଖୁନ୍, ଏଟାକେ ମାଡ଼ ଖାଇବ, ମାଡ଼ ଖାଇବ, ମାଡ଼ ଖାଇବ। କାଣା ନିନି? ହେଁ? କାଣା ନିନି? ଏଦି ଦେଖ। ଏଇ। କାଣା ନିନି? ଦେଖୁନ୍, ଇଟା ରାତି ଖାଇବାରେ ଆମର୍ ଭାତ୍ ହେଇଛେ, ରୁଟି ହେଇଛେ, ଡାଲମା ହେଇଛେ, ଇଟା ଅଣ୍ଡା ଭଜା ହେଇଛେ ଏକା। ଇଟା ଦେଖୁନ୍, ସିଙ୍ଗଡ଼ା ସମୋସା ଥିଲା କା, ଚଟକି କରି କଞ୍ଚା ଲଙ୍କା ଦେଇକରି ଖାଇବ, ମସ୍ତ ଲାଗ୍ସି। ଆଉ ଏଟା ବାଇଗନ୍, ଟମାଟର, ଆଲୁ କିରି ଏକା ଚଟକି ବି ଏଟାକା ଭାଜି ଦେଇଥିଲି ତେଲରେ ଏକା, କଞ୍ଚା ଲଙ୍କା ଦେଇକିରି ଏକା। ତ ଫ୍ରେଣ୍ଡସ୍, ଯଦି ଭିଡ଼ିଓଟା ଭଲ୍ ଲାଗ୍ବା, ଲାଇକ୍, ସବସ୍କ୍ରାଇବ୍, କମେଣ୍ଟ, ସେୟାର କରବେ। ରଖୁଛେଁ, ଜୟ ଜଗନ୍ନାଥ।